ପାୱାର ବଟନ୍ ନି କାମ ଦେବାର୍ ନ, ତ ସେଥି ମୋବାଇଲ କେ ଟିକେ ବନାମୁ। ତ ଇ ମୋବାଇଲ ଦେଖ, ଇ ମୋବାଇଲ ବନେଇ ଅଛେ, ପହେଲା ମୋବାଇଲ ଘିନିଥିଲି ମୁଇଁ ଇଟା, ଫାର୍ଷ୍ଟ ରେଡମି Y3। ଦେଖ, ଘରେ ଧରସନ୍ ଇ ମୋବାଇଲ, ତ ଆମର ସାନଟା ଧରସି, ତ ଘରେ ଥିସି। ଚାର୍ଜ ନି ଥିଲି କିନି, ସୁଇଚ୍ ଅଫ୍ ହେଇଗଲା, ଫେର୍ ଖୁଲି ନି ହେନା ଏଛନ୍। ତ ଯାଉଛୁ, ଏଟା ପାୱାର ବଟନ୍ ମିଲବା କି ନି, ଚାଲ। ୟା ଦେଖ, ଝୋଲା କେନ୍ତା ପ୍ରକାରର ଅଛି ଦେଖ। ପେନ୍ ପୁନା ପେଲେ କେ ଜାନି ବିଜଲି ଯିବା କି କେନ୍ତା ଯେ, ଏଟା ଭିତର ବାଟକେ ଜରି ଲାଗିଛେ, ଭଟା ବାଟକେ ବସ୍ତା ଲାଗିଛେ। କାଲି ତମେ ବିଶ୍ୱାସ ନି କର, ମୁଇଁ 7 ବଜେ ଗାଧେଇଛେଁ, ରାତିରେ 7 ବଜେ। କାଣା ବି ଏଟା କିଛି ଘରର କାମ ଲାଗି ଭଲ୍ ଅଛେ। ଏ ଘରେ ନା କାଣା ଆନା ନିଆ କରବ, ଯେନ୍ ନାକି ଠିକ୍ ଅଛେ। ଆମର ଘରେ ଏଟା ଠିକ୍ କାମ ଦବା ନା। ଏବେ ତ କେକେଟା ଜଗେଇଛୁ, ପତାଲି ପୁତଲା ଟୋଲମୁ ଇଥିନେ। ମୁଇଁ ଇଥିନେ ବାସି ନେବି ଆମର ଖେତକେ ପହେଲା। ତାରପରେ ଇ ଛୋଟଟା ଦି ତ ବାସି ନେବୁ, ବଡ଼ଟା ଦି କିଆ କରବୁ? ଇଟା ବଜାର ଯିବି। ବଜାର ଯିବୁ। ବଜାର ଯିବି, ପତାଲି। ଯେ ଇଥିନେ ପୁରେ ପାରବୁ ତ 2000 ଟଙ୍କା ସାମାନ ଧରବା। ପୁରବା କି ନି, ନି ପୁରଲେ ଓଡ଼ିଶା ସରକାର ପରେ। Hey guys, good morning. ସ୍ୱାଗତ କରୁଛେଁ ଆଉ ଗୁଟେ ମୋର ନ୍ୟୁ ଭିଡିଓ। ତ ଗାଇସ୍, ଆଜି ବ୍ଲଗ ଷ୍ଟାର୍ଟ କରୁଛେଁ। କାଲି କାଣା କେଟା କାମ କରିଥିଲୁ। ଏ ଚୁପ୍ ପଡ଼ ବା। ଏ ଦେଖ, ଏଇ ଦୁଇଟା ଏଇଟା ଇଟ୍ ଖୋଲୁଛତ୍ ପରେ ଲେକେ। ଦେଖି ପାରୁଥିବ, କାଲି ଏଇଟା କାମ ଚାଲୁଥିଲା, ହେଲେ ବ୍ଲଗ କିଛି ନି ବନେଇଥିଲି ୟାର। କାଣା ଦେଖ, ଏଇଟା ଲିଣ୍ଟର ପକାଲୁ, ଏଇଟା ଛାୟା ପଡ଼ିଛି, ଏଇଟା ଏଖନ ଇଟ୍ ହିଡ଼ଉଛୁ। ସେଇଟା ଦେଖ, ଏଇଟା ପଟା ଖୋଲୁଛେଁ ଏବେ। ଏଇଟା ଆମର ଚଣ୍ଟିଆ ବି ଆସିଛେ ପଟା ଖୋଲି। ଦେଖ, ପଟା ଖୋଲା ଯାଉଛି ଏବେ। ଏ ବୁଟି, ନି ଛି, ତୁଇ ନି ପାରୁ। ତୁଇ ନି ପାରୁ। ହୋ, ପଟା ହିଟାନୁ। ଇଥି ଚାଇଛନ୍ ଇଟୁ ସେ। କେନ୍ତା ଦିଶେ ଦେଖ। ଏଇ ଚିଙ୍ଗରୁ। ଇଆଡ଼େ ଦେଖ ତ। ବସ, ଏଇଲେ ବସ। ବସ ନୁ। ଚା ପିଇଲ ନା? ନି ପିଇବା? ନି ପିଅ? କ୍ୟାରେ ଖେସ? ଭଜା ଖେଲ ନବ। ଭଜା ଖେଲ। ତୁଇ ନି ଜାନୁ, ସେ କହିସି ନା। ଏ ଦୁରା ସେ ଖୋଲ ଦେ, ଦୁରା ସେ ଖୋଲ ଦେ। ଏ। ଦୁରା ସେ ଖୋଲ ଦେ, ଦୁରା ସେ ଖୋଲ ଦେ, ଏଟା ପଛେ ଖୋଲବୁ, ଏଟା ଦୁରା ସେ ଖୋଲ ଦେ। ତ ଏ ଦେଖ ତ, ଏତ୍କି ଖୋଲା ହେଲାନ ସବୁ। ଏଇଟା ଦେଖ, ଲିଣ୍ଟର ଏତି ଗୋଟେ ପକା ହେଇଛି। ଏଇଟା ପଟା ଅଛି, ଆଗାଡ଼େ ଖୋଲବାଟା ଅଛି ତାଲି। ଏଇଟା ନେଇ ଖୋଲବାର ତାଲି। ଏଟା ଖୋଲିଛେ। ଦେଖ, ଫାଇନାଲି ଏଇଟା ବି ଖୋଲିଲା। ଏ ଭାଇ, ଏଇଠି ପରବୁ, ଏବାର ନି ଯା। ନହେଲେ ବସ ତା, ଏଇଠି ବସ ତା, ଏଇଠି ବସ। ଏଇଠି ବସ। ଟୁଇଁକେ ମଡ଼ା ଏଥି। ଟୁଇଁକେ ମଡ଼ା, ଟୁଇଁକେ ମଡ଼ା। ମଡ଼ା, ମଡ଼ା। ହଁ। ତ ସକାଲୁ ସକାଲୁ ଉଠଲି, ବ୍ରଶ ଫ୍ରଶ କଲି, ଚା ଚୁ ପିଛେ, ଖାଲି କିଛି ନି କହୁଥିଲି। ଏବେ ପଟା ଫଟା ଖୋଲି ଦେଇଛେଁ, ପଟା ଖୋଲି ସାରିଲେ ତାପରେ ଦେଖାମି ହେଲା। ଇଆଡ଼େ ଦେଖ, କିଛି ଏନ୍ତା ହେଇଛେ ଇଆଡ଼େ। ଇଆଡ଼େ ଦେଖ, ଆମର ଚଣ୍ଟିଆ ହେଲେ ବି ଚାଲୁଛେ। ଉତରି ନି ପାରୁବା, ଯାଉଛେ ର, ଉତରି ଦେବି ର। ଗାଡ଼ି ଦି ଦେ, ଗାଡ଼ି ଦି ଦେ। ଗାଡ଼ି ଦି ଦେ, ଗାଡ଼ି ଦି ଦେ। ଦେ, ମୁଇଁ ଦେ ଦେସି। ଖା ରେ, ଇଏ। ୟା, ୟା। ବରା ହେ ବାବୁ। ପିକି ଦେଲା, ଚକା ଦି ଦେ। ଏ ମାରେ ଗାଡ଼ି ଫିକି ଦଉଛେ ପୁରା। ଦେଖ। ଖୁଲା ପଟା, ଏଟା କେନ୍ତା ଧରବା ଲୋକ୍ ନି ହେଲେ କେନ୍ତା ହବା? ତ ଗାଇସ୍, ଏବେ ଆମେ ଯାଉଛୁଁ ଏଇଟା, ତ ଦେଖଲ କେନ୍ତା କି ଘରର କାମ କୁମା ଚାଲିଥିଲା କାଲି 2 ଦିନ, 3 ଦିନ, ମତଲବ କି କାଲି 2-3 ଦିନ ହେଲା ମୁଇଁ ଭିଡିଓ ଗୁଡ଼ା ବି ନି ବନେଇ ପାରଥିଲି ନା। କାମ କରିଥିଲି ଖୁବ୍ କିନି, ବେଲ୍ ବୁଡ଼ି ଯାଇଥିଲା, ଯେନ୍ତା କି କିଛି ଭିଡିଓ ବନେଇ ନି ହଉଥିଲି, କିଛି କରି ନି ହଉଥିଲି। ତ ଆଜି ବ୍ଲଗ ଆସବା ୟାର, କେନ୍ ଇଛନ୍ ଏବେ ଯାଉଛୁଁ ଏଇଟା ଆମେ ବୋରିଂ ଦେଖି ପାରୁଥିବ। ଏ ତୋରବର ଟିକେ ଯିମୁ, ଏଇଟା ଏଛେନ୍ କାମ ଗୋଟେ ଅଛେ, ମୋବାଇଲ ଟିକେ ଖରାପ ହେଇଯାଇଛେ, ମୋର ମୋବାଇଲ ଟେ, ଘରର ମୋବାଇଲ ହୋ, ଖରାପ ହେଇଯାଇଛେ। ଯେନ୍ଟା କି ପାୱାର ବଟନ୍ ନି କାମ ଦେବାର୍ ନ, ତ ସେଥି ମୋବାଇଲ କେ ଟିକେ ବନାମୁ। ଆର୍ ତ ଦେଖୁନ୍, ସେ ପଞ୍ଚାୟତ ଆଡ଼େ ବି ଯିମୁ, କେକଡ଼ା ଦଉଛେ, ବେଗ୍ ଫେଗ୍ ଝୁଲା ଝୁଲି, ସେ ବାଟ ବି ଦେଖି ଯିମା। ତ ଇ ମୋବାଇଲ ଦେଖ, ଇ ମୋବାଇଲ ବନେଇ ଅଛେ, ଏଇଟା ପହେଲା ମୋବାଇଲ ଘିନିଥିଲି ମୁଇଁ ଏଇଟା, ଫାର୍ଷ୍ଟ ରେଡମି Y3। ଦେଖ, ଘରେ ଧରସନ୍ ଇ ମୋବାଇଲ, ତ ଆମର ସାନଟା ଧରସି, ତ ଘରେ ଥିସି। ତ ଏଇଟା ଦେଖ, ମୋବାଇଲର ପାୱାର ବଟନ୍ ଦବି ଯାଇଛେ, ତ ସେଦିନ କାଣା କି ସୁଇ ଦେଲା ହୋ, ନାଇଁ ତ ଖୁଲା ଥିଲା ନା, ସୁଇ ଦେଲା ଯେ ଚାର୍ଜ ନି ଥିଲି କିନି, ସୁଇଚ୍ ଅଫ୍ ହେଇଗଲା, ଫେର୍ ଖୁଲି ନି ହେନା ଏଛନ୍। ତ ଯାଉଛୁଁ, ଏଟା ପାୱାର ବଟନ୍ ମିଲବା କି ନି ଯେ, ଚାଲ ବ୍ଲଗରେ କଣ୍ଟିନ୍ୟୁ ଦେଖୁଥା। ଗାଇସ୍, ଏବେ ପ୍ଲାନ୍ ରେ ଥୋଡ଼ା ଚେଞ୍ଜେସ୍ କାଣା ଆମେ ଆସିଥିଲୁ, ଏଇଟା ଦେଖ ପଞ୍ଚାୟତ ନୁ ନାନୀ କରିଯାଉଛନ୍ ଝୁଲା, ଝୁଲା ମିଲଲା ରେ ଭାଇ ପଞ୍ଚାୟତ ଅଛି। ଦେଖ। ଆମର ଅଞ୍ଚଳ ଥି ବଲ୍। ହଁ, ଓଡ଼ିଶା, ନବୀନ ଓଡ଼ିଶା। ହେଁ? ନାଇଁ, ନାଇଁ, ଆମ ଓଡ଼ିଶା, ନବୀନ ଓଡ଼ିଶା ଝୋଲା ମିଲଲା। ଏଟା ବସ୍ତା ଝୋଲା ହୋ, ଚୁମୁଡ଼ି ଝୋଲା ମିଲଲା, ଫକଟ ଦେଇ ଦେଇଦେଲା, ଆନି ଆନ। ଷ୍ଟାଣ୍ଡାର୍ଡ ଅଛି ବନେ, କିନି କା? ମାନେ ବରକସ ଅଛି ଯେ, ଚାଲ ଦେଖ। ଏ ଝୋଲା ପନଲୁ। ହଏ। ଯେ ଏଇଟା ଏନ୍ତି ସଲକେ ଦେ, ଏନ୍ତି କରନୁ। ହଁ, ଏନ୍ତି। ଏଇଟା ସଲକାବୁ। ଏନ୍ତି ଧରଥିମୁ ନା? ଧରଥିମୁ ନା ଏଇଟା। ହଁ, ଚାଲ, ଏବେ ସିଧା ବ୍ଲଗ କଣ୍ଟିନ୍ୟୁ ଲାଗି ରହ, ଏବେ ଯିମା ସରବଡ଼, ମୋବାଇଲ ଟେ ବନାମୁ, ଦୁକାନ ବନ୍ଦ ହେଲା କେନ୍ତା ଯେ। ଇଟା ଦେଖ, ଚୁମୁଡ଼ି ବସ୍ତା ଝୁଲା ଦେଇଛେ ଓଡ଼ିଶା ସରକାର, ଆମର ସରକାର। କେଁଟା ଭରମୁ ଯେ ଭାଇ, ଇଦି କେ ଜାନେ। ବସ୍ତା ଝୁଲା। ଇ ବସ୍ତା ଗୁଟେ ଗୁଟେ ପାକେଟ ହେଲେ ଦେଇଛେ ତାର ବୁଆ। ତ ଚାଲ, ଭିଡିଓରେ କଣ୍ଟିନ୍ୟୁ ଦେଖୁ। ତା ଏବେ ସିଧା ଯିମୁ ତାରବଡ଼, ତାରବଡ଼ ନୁ ନାଇଁ କରାମା। ମୋବାଇଲ ବନେଇ କରାମା, ହେଲା। ଚାଲ, ଭିଡିଓରେ ଲାଗି ରହ। ତୁ ବି କିନିଥିବା। ତୁଇ ବନାବା ଲାଗି। ତ ଗାଇସ୍, ଫାଇନାଲି ଆମେ ପହଞ୍ଚିନୁ, ଦେଖ ତରବଡ଼, ଏଇଟା ସେ ଦୁକାନ, ଏଇଟା ମୋବାଇଲ ଦୁକାନରେ ମୋବାଇଲଟେ ବନେମା ଆମେ। ତ ଚାଲ, ବ୍ଲଗରେ କଣ୍ଟିନ୍ୟୁ ଦେଖୁଥା। ଚାଲ, ପଚରାସି ମୁଇଁ, ଏଟାକେ ପଚରାସି, ପାୱାର ବଟନ ମିଲବା କେ, ଛୋଟୁ ଲେଗି ମିଲବା, ଛୋଟୁ ଲେଗି। ଇ ଛୋଟୁ କେ, ଛୋଟୁ କେ। ହଁ, ପଚରା। ये मोबाइल का पावर बटन दब गया है, मिलेगा क्या? जस्ट पावर बटन ही खराब हुआ है, अंदर का सब सही है। नहीं मिलता है? मिलता है यार, कौन सा? वो नोट 3 प्रो है ना वो? Y3। Y3 और नोट 7 वो सेम है। ये उसका पूरा ये चेंज कर दो। बॉडी पीछे का। तो इसका अलग से नहीं आता है? अलग से नहीं आता है भाई। ए बोल, ये मुड़सा नहीं, मुड़सा ଲାଗିଥିସି ନା କେଁ? ହେଁ? ହଁ, ଇ ପୁରା ଇ ଭଲ୍ୟୁମ୍ ବଟନ୍ ନ ତ। ଖାଲି ଟା ଯଦି ଯୋଡ଼ିଛେ ବେଲେ ତ ସାଙ୍ଗେ ମିଲବା, ନି ଯୋଡ଼ା ବେଲେ ଗୋଟେ ଗୋଟେ ମିଲବା। ତ ଫାଇନାଲି ଆମେ ଲକ୍ ଖୋଲି ମାନୁ ବେଲେ କାଣା କି ମୋବାଇଲ ସୁଇଚ୍ ଅଫ୍ ହେଇଥିଲା, ତ ପାୱାର ବଟନ୍ ନି ମିଲଲା ହୋ ମୋବାଇଲର, ତ ମଗାବାର ଲାଗବା ଲାଗୁଛେ, ଫ୍ଲିପକାର୍ଟ ନୁ କି ଆମାଜନ ନୁ ମଗାମୁ। ଇରେ ଚାଲ ତ, ଇ ଦୁକାନ ବାଲା ବନ୍ଦ ଅଛି, ବନ୍ଦ ଅଛି। ତ ଗାଇସ୍, ଏବେ ଇ ଲଗେ ଟିକେ ଆସିନୁ ପାଖେ, କାଣା ଘରର କଲର୍ ନେବାର ଅଛି। ମୋବାଇଲ ତ ବନଲା ବେଲେ ନି ବନବାର, ସୁଇଚ୍ ଅଫ୍ ଖୋଲି ମାନୁ ଖାଲି, ସୁଇଚ୍ ଅଫ୍ ହେଇଯାଇଥିଲା ଯେ। ଇଟା ଦେଖ, ଇ ପାୱାର ବଟନ୍ ପୁରା ଦବି ଯାଇଛେ, ଇଟା ଭାଙ୍ଗି ଗଲାନ, ଇ ବଟନ୍ ନୂଆଟା ଲାଗବା। ତ ମଗାମୁ କି କେନ୍ତା କରମୁ ଦେଖମୁ, କାଲକେ ଫେର୍ ବନେଇ ଆନବାର ଲାଗବା। ଦୁକାନ ଏଟା ଖୋଲା ଅଛେ, ଖୋଲା ନି ନା, ବନ୍ଦ ଅଛେ, ଏ ଲଟା ବନ୍ଦ ଅଛେ। ଦେଖ, ଏ ଲଟା କାଣା ନି କରା। ଗାଇସ୍, ଏବେ ଏଇଟା ନି କର ଯାଉଛେଁ ଘରେ ନା ଛୁଇ କଲର୍, ଏଇଟା ଦେଖ, କଲର୍ ନି କର ଯାଉଛେଁ। MT colour ମୟୂର ଛାପ। ଘରେ ଆନବ ବୋଲଥିଲେ ତ ମୟୂର ଛାପ ଆନୁଛେ ପିକଅପ୍। ସୋ ଫାଇନାଲି ଆମେ ତୋରବଡ଼ ନୁ ଆସିନୁ ଆମର ଗାଁ ଲେକେ। ଦେଖ, ଏଇଟା ଆମର ଗାଁ ନୂଆ ପାଖକେ ଆସିନୁ ନା। ତ ଏବେ ଏଇଟା ଘରର ଲାଗି କଲର୍ ଗୁଟେ ବି ନି କର ଯାଉଛେଁ, ମୋବାଇଲ ବି ବନାଲି, ସୁଇଚ୍ ଅଫ୍ ଖୋଲଲି ମୋବାଇଲ, ତ ନି ତ ବନଲା, ସେ ତାର ବଟନ୍ ମଗାବାର ଲାଗବା ବେଲେ ଆମାଜନ ପ୍ରାଇମ୍, ଆମାଜନ କି ଫ୍ଲିପକାର୍ଟ ନୁ ମଗାମୁ। ଆରୁ ଆମକେ ଦେଖ, ପଞ୍ଚାୟତ ଆଡ଼େ ଯାଇଥିନୁ, ପଞ୍ଚାୟତରେ କାଣା ମିଲଲା ଯେ, ବୋଲୁନ୍ କେନ ମକେ ଝୋଲା। ଝୋଲା ଦେଖ, ଆମର ଓଡ଼ିଶା, ନବୀନ ଓଡ଼ିଶା ପରେ ବୁଆ ଝୋଲା ଏଇଟା ଦେଖ, ବରା ହେଇଯିବ ଝୋଲାକେ ଦେଖିଲେ, ସେଟା ବସ୍ତାକେ ବନା ହେଇଛେ ଝୋଲା। ନିଆ। ଦେଖ, ଝୋଲା କେନ୍ତା ପ୍ରକାରର ଅଛେ ଦେଖ। ପେନ୍ ପୁନା ପେଲେ କେ ଜାନି ବିଜଲି ଯିବା କି କେନ୍ତା ଯେ, ଏଟା ଭିତର ବାଟକେ ଜରି ଲାଗିଛେ, ଭଟା ବାଟକେ ବସ୍ତା ଲାଗିଛେ, ଆର୍ ଏଟା ଶଙ୍ଖ ଚିହ୍ନ ସବୁ ଅଛେ। ତ ଏବେ ସିଧା ଯିମୁ ଆମେ ଘରକେ, ଆରୁ ମୋବାଇଲ ମୋବାଇଲ ସବୁ ବନାଲି। ତ କାଣା ବହୁତ ଦିନ କମେଣ୍ଟ ଆସିଲା, ବଲଦ ହେଇଛେ ହୋ, ବ୍ଲଗ ଭିଡିଓ ବନେଇ ନି ପାରছি ନା, କାମ କରସି। କାଲି ତମେ ବିଶ୍ୱାସ ନି କର, ମୁଇଁ 7 ବଜେ ଗାଇଛେ, ରାତିରେ 7 ବଜେ। ଏତ୍କି କାମ, କେନ୍ଟା ଭିଡିଓ କେନ୍ଟା ବନେଇ ପାରବ କହ? ମୋବାଇଲ ଧରବା ଇ ଫୁରସତ ନି ଥି। ତ ଆଜି ଫୁରସତ ମିଲିଛେ, ତ ଫୁରସତରେ ଏଇଟା ଆମେ ଝୋଲା ଆଣିଛୁ ଦେଖ। ଫୁରସତ ମିଲଲା ଝୋଲା ଆଣିଛୁ ଏଇଟା। କେତେ କେତେ ଟଙ୍କିଆ ଝୋଲା ଏ ବୁଆ ମା ସବକେ ଦଉଛେ ଏଇଟା ଯେ। ଆମେ ଆଡ଼େ ଗନୁ ପଞ୍ଚାୟତ ଆଡ଼େ ଯେ ପଲେଇ ଆନୁ ହେବାରନୁ। ଆର୍ ଯାହା ଯାହା କେନ୍ କେନ୍ ବାଟ କେନ୍ତି ଝୋଲା ଦଉଛେ ପଞ୍ଚାୟତରେ କମେଣ୍ଟ କର ଗାଇସ୍, କାହା କାହା ମିଲଲା ନା ଯେ। କାଇଁ ନି ମିଲବାର ବେଲେ ମିଲବା, ଝୋଲା ମିଲବା, ଚିନ୍ତା ନି କର, ଆରାମ ସେ ଝୋଲାରେ ବାସି ପଖାଲ ଦୁନିଆଟା ନେବ। ଆର୍ ଘରେ ରଖିଥିବ ବେଲେ ବି କେନ୍ଟା ଓଲେଇ ଦବ ହୋ। ତମର ଯେନ୍ ଜୁନା ବହି ପତରକେ ଓଲେଇ ଦବ, ରଖିଦବ, ଫିକି ଦେବ କେନ୍ତା ରାତି। ଆର୍ ଇ ଝୋଲା ତି ଏନ୍ତି କେଟା ଧରବ ନା ହୋ, ଶାଗ ଡାଲ ଘିନଲେ ବି। ବଜାର ଗଲେ ଖୁବ୍ ବଢିଆ ହବା ପୁରା। ହଏ ଯେ ଓଡ଼ିଶା ସରକାରକେ ଧରିକରି ବଜାର ଯିବ। ଆରୁ। ତ ଜାଣା ବି ଇଟା କିଛି ଘରର କାମ ଲାଗି ଭଲ୍ ଅଛେ। ଏ ଘରେ ନା କାଣା ଆନା ନିଆ କରବ, ଯେନ୍ଟା କି ଠିକ୍ ଅଛେ। ଆମର୍ ଘରେ ଇଟା ଠିକ୍ କାମ ଦବା ନା। ଏବେ ତ କେକେଟା ଜଗେଇଛୁ, ପତାଲି ପୁତଲା ଟୋଲମୁ ଇଥିନେ। ହଏ, ମସ୍ତ ହବା। ହଁ, ପତାଲି ପୁତଲା ଟୋଲମୁ ନା ଇଥିନେ, ମାଖନ୍ ମୁଖନ୍ ଟୋଲମୁ ଆର୍ କେଁ। ବଡ଼ ହେଲେ ମାଖନ୍ ବଏଲେ। ବହି ପତ୍ର କେଟା ରଖିଲେ ହବ? ତ ବରୁଣୀ ଥି କେଟା ରଖବୁ କହ? ମୁଇଁ ଇଥିନେ ବାସି ନେମି ଆମର୍ ଖେତ୍ କେ ପହେଲା। ତାପରେ ଇ ଛୋଟଟା ଥି ତ ବାସି ନେବୁ, ବଡ଼ଟା ଥି କେଁ କରବୁ? ବଜାର ଯିବି। ବଜାର ଯିବୁ। ବଜାର ଯିବି, ପତାଲି। ଯେ ଇଥିନେ ପୁରେ ପାରବୁ ତ 2000 ଟଙ୍କା ସାମାନ ଧରବା। ପୁରବା କି ନି, ନି ପୁରଲେ ଓଡ଼ିଶା ସରକାର ପରେ। ମଦ ନେଲେ ବଢ଼ିଆ ହେବା। ହଁ, ଇଥିନେ। ହଁ, ଇ ଝୋଲା ଦେଖୁଛ। ଚେକିଂ ଚାଲସି କି ନି? ଇ ଝୋଲା ଯଦି ଦେଖଲା। ଓଡ଼ିଶା ସରକାର ଯେନେ ଯେନେ ମଦ ନେବାର ଅଛି ତ। ପୁଲିସ ବାଟେ ଛେକଲା ବେଲେ ଇ ଝୋଲା ଦେଖେଇ ଦେବା, ଓଡ଼ିଶା ସରକାର ଶଙ୍ଖ ଚିହ୍ନା, ମଦ ନିଅ, ଜାଡ଼ା ନିଅ, ଛାଡ଼ି ଦେବା ପୁରା। ହଁ। ଓଏ, ଇ ଝୋଲା ଯେନ୍ ଝିଲି ପାର୍ଟି ମାନକେ ଠିକ୍ ଅଛି, ଯେନ୍ ଝିଲି ବିକୁ ମାନେ ନି କେଁ, ଇ ଝୋଲା ଦେଲେ ଝିଲି ନେବେ ନା ହୋ। ଆର୍ ଯଦି କେନ୍ ପୁଲିସ ବାଲା ଥେବା ବେଲେ ମକେ ଇଟା ଦେଖ ସରକାର ଦେଇଛେ, ବ୍ୟକ୍ତି ଆନୁଛେ ମୁଇଁ ବେଲେ କେନ୍ ଥେବା ବା କେନ୍ କହ। मस्त प्लान है। ନାଇଁ ଥେବା ହେ, ପଞ୍ଜାବ ଦିମାଗ କେ ଦେଇଦେଲା ଏଟା ସରକାର। ନାଇଁ, ଚଉଲ୍ ଆନବା ଲାଗି ଦେଇଛେ, ଗୋଟେ 20 କିଲୋ ବାଲା, ଆଉ ଗୋଟେ ହେଲା 5 କିଲୋ କି 10 କିଲୋ ବାଲା। ତ ଟୋଟାଲ 30 କିଲୋ ଗୋଟେ, ଗୋଟେ 10 ଆର୍ ଗୋଟେ 20 କିଲୋ ବାଲା ପରେ ଚଉଲ୍ ଧରବାଟା ଏଟା। ତ ଏଥିନେ କେନେ ଚଉଲ୍ ଆନି ପାରବା ହୋ, ବାଟ ଯାକ ସାଇକେଲ ଥି ଆନୁଥିଲେ ଉଲତି ହେଇଗଲେ, ଗାଡ଼ି ଥି ଆନୁଥିଲେ ଉଲତି ହେଇଗଲେ। ଏଟା ଘରେ ନାଇଁ ଯେନ୍ କପଡ଼ା ଲତା ଦୁନିଆ କାଣା ଶାଗ ଡାଲ କାଣା ରଖା ରଖି କରବେ। ତ ଯେନ୍ଟା ବି ୟୁଜ୍ ଟେ ହଉଛେ ତ ଫକଟ ରେ ଦଉଛେ ତ ସରକାର। ତ ଏତ୍କି ବି ହେଲ୍ପ କରୁଛେ ତ ସରକାର କେ ଧନ୍ୟବାଦ ହେ, thank you ହେ। ଯାହାକେ ମିଲୁଛେ ବେଲେ ବି ଭଲ୍ ହେ, ଆନି ଯିବ ହୋ, ନି ଛାଡ଼ବ। ସୋ ଗାଇସ୍, ଫାଇନାଲି ଆମେ ଏତେ ଘର୍ ଯିମୁ ନା ଏତେ। ଆମେ ଏଲେ ଥେମନୁ, ଏଲେକେ ଯେନ୍ଟା କି କରସନ୍ ଯେ ପ୍ରାଇଭେଟ ଚିଚଲି ଆମେ ଏଲେକେ ସତ୍ କଥା କହବା ଗଲି ଏଲେକେ ମୁତନୁ ଆର୍ ଏବେ ଘର୍ ଯିମୁ। ଚାଲ। ତ ଗାଇସ୍, ଭିଡିଓ କେ ज्यादा लंबा नहीं करूँ, ଭିଡିଓ कर दूँ इलेके एंड। ତ ଭିଡିଓ କେନ୍ତା ଲାଗଲା? ଭିଡିଓ ଭଲ୍ ଲାଗଲା ବେଲେ channel K like and video କେ जो है सब्सक्राइब, नहीं, नहीं, चैनल के जो है लाइक एंड, नहीं, नहीं, वीडियो के जो है लाइक एंड चैनल के जो है सब्सक्राइब जाना हो, सब्सक्राइब करबो, लाइक, शेयर एंड सब्सक्राइब एंड प्यारा सा कमेंट करवा के बिल्कुल भी नहीं भूलबे। तो एन्ता ही मजेदार and new new vlog continue करमा एज लॉन्ग। तो जो है चैनल के सब्सक्राइब करो, नेक्स्ट व्लॉग में, ସେତେବେଲେ ଲାଗି bye bye and love you guys, take care.